ଜୁହାର, ଜୟ ମା ସମଲେଇ। ଆଜ୍ ମୋର୍ ସାଙ୍ଗର ବିହାଘର୍ ଅଛେ, ତ ଆମେ ବାହାରି ଗଲୁ ବିହାଘର୍ ଲାଗି। ବାଟେ ଗଲା ବେଲେ ବହୁତ୍ ଜୋର୍ ବର୍ଷା ହେଲା, ଆମେ ଅଟକି ଗଲୁ ମୋର୍ ସାଙ୍ଗ ଘରନୁ, ସେନୁ ବାହାରି ଗଲୁ, ଗାଡ଼ି ଟିକେ ପୁଛି ପୁଛା ଦେଲୁ। ତାରପରେ ଦେଖୁନ୍, ବର୍ଷା ଲାଗି ଏନ୍ତା ରାସ୍ତା ପୁରା ଓଦା ହେଇଯାଇଛେ। ତାରପରେ ଇଆଡ଼େ ଏଇଟା ଜଙ୍ଗଲ ଆଏ, ଦେଖୁନ୍ ଡ୍ରେନେଜ୍ ରାସ୍ତାଟା ଆଏ, ଦୁଇ ସାଇଡ୍‌ରେ ଜଙ୍ଗଲ, ବହୁତ୍ ସୁନ୍ଦର୍ ଦିଶି ଭିଉଟା ଗଲା ବେଲେ। ତାରପରେ ପ୍ରମିଲା ଦିଦି, ମମତା ଦିଦି ବସିକିରି ଯାଉଛୁଁ ଆମେ। ଏଟା ଦେଖୁନ୍, ଏନୁ ବାଟେ ଗଲା ବେଲେ ଭବାନୀପାଲି ଠଲିର ମଝା ମଝିରେ ଗୁଟେ ଗାଡ଼ି ଆକ୍ସିଡେଣ୍ଟ ହେଇଥିଲା। ତାରପରେ ଆମେ ତାକର୍ ଗାଁକେ ପହଞ୍ଚି ଗଲୁ। ବରାତି ଗାଡ଼ି ଆସିଥିଲାନ। ଗାଡ଼ି ପାର୍କ କରି କରି ତାକର୍ ଘରକେ ଏଟା ଆମେ ଯାଉଛୁଁ। ଏଟା ଆମେ ଏଣ୍ଟ୍ରି କଲୁ। ଏଣ୍ଟ୍ରି କଲା ବେଲେ ଆମର୍ ଭୁଜନି ସାଇଡ୍‌ରେ ତାଙ୍କର୍ ଷ୍ଟେଜଟା ରଖିଥିଲେ। ଦେଖୁନ୍, ଷ୍ଟେଜ୍ ବନା ହେଇଛେ। ଏଟା ଆଗେ ଦେଖ, ପ୍ରମିଲା ଦିଦି ବସବେ ଏବେ। ତାକର୍ ଘର୍ ଭିତରକେ ଢୁକଲା ବେଲେ ବସିଥିଲେ, ପଣ୍ଡିତ ଆଜ୍ଞା ବସିଥିଲେ ନ, ସମସ୍ତେ ଘରର୍ ଲୋକେ ବସିଥିଲେ, କଥାବାର୍ତ୍ତା ଚାଲୁଥିଲା ତାଙ୍କର୍। ଇଆଡ଼େ ମା ମାନେ ବି ବସିଥିଲେ, ଇଆଡ଼େ ମୋର୍ ସାଙ୍ଗ ଏଟା କେନ୍ତା ସୁନ୍ଦର ବ୍ୟୁଟିଫୁଲ୍ ଦିଶୁଛେ। ଫଟୋ ଫୁଟା ହେଇଗଲୁ। ତାରପରେ ସେ ଉତରଲା, ଲେହେଙ୍ଗା ଧରିକି ଚାଲୁଥିଲା, ଚାଲି ନା ତାର ବହୁତ ଜୋର ହେଭି ଥିଲା ତାର। ଖାଇବାର୍ ଲାଗି ପଲେଇ ଗଲେ। ଦେଖୁନ୍, ଚିପ୍ସ ହେଇଛେ, ପନିର୍ ହେଇଛେ, ମିକ୍ସ ତରକାରୀ ହେଇଛେ, ମଟନ୍, ଦାଏଲ୍, ଖଟା, ଖିରି ହେଇଛେ। ମୁଇଁ ତ ମଟନ୍ ଖାଇସି, ତାରପରେ ଦିଦି ଏଟା ସାଧା ଖାଉଛନ୍, ଇଆଡ଼େ ଦିଦି ବି ସାଧା ଖାଉଛନ୍। ତାରପରେ ଇନୁ ବହେନ୍ ମାନେ ସବୁ ରଙ୍ଗୋଲି କାଟୁଥିଲେ, ରଙ୍ଗୋଲି ମାନେ ଆମର୍ ଚାଉଲ୍ ମିକ୍ସ କରି କରି। ତାରପରେ ଇନୁ ଆମର୍ ଗାଁ ବୁଲି ନେମି ତତେ, ମୋର୍ ମା କହିଛେ ମତେ, ଭଲିଆ ଏଟା ଆମର୍ ଗୁଟେ ମସ୍ତ ସିନ୍‌ଟେ ବନା ହେଇଥିଲା। ତାରପରେ ଦେଖୁନ୍, ଏଟା ଗାଲ୍ ସେକବାର୍ ଲାଗି ଏଟା ସବୁ ବସେଇ, ଏଟା ସବୁ ରେଡି ହେଇଗଲାନ, କରିଦେଲେନ। ତାରପରେ ଏଟା ତାକର୍ ଘରର୍ ଲୋକେ ଏଟା ପୂଜାପୂଜି କରୁଛନ୍। ବାହାରି ଗଲେ ସେନୁ ବର ପିଲାକେ ଦେଖୁନ୍, ପ୍ରୋସେସନ୍ ଷ୍ଟାର୍ଟ ହେଇଯାଇଥିଲା। ଦେଖୁନ୍, ଦେଖଲୁ। ଇନୁ ପ୍ରୋସେସନ୍ ଦେଖି ସାରିଲା ପରେ ଆମେ ବାହାରି ଯାଏସୁଁ ଘର୍ ଲାଗି। ଇନୁ ଆଏସୁଁ ଆମର୍ ଝଙ୍କରବାଡ଼ି ଛକ ଆଡ଼େ ବେଲେ ଇନୁ ପ୍ରୋସେସନ୍ ଷ୍ଟାର୍ଟ ହେଇଯାଇସି। ସୁରଭି ଇନୁ ବହେନ୍‌ର ବରାତି ଆସୁଥିସନ୍ ଯେ ଆମେ ଅଟକି ଯାଏସୁଁ, ଯାଇ ନାଇଁ ହୁଏ। ପ୍ରୋସେସନ୍ ଦେଖିକରି ଆଏସୁଁ ଆମେ, ଟାଟା ଗ୍ଲୁକୋଜ୍ ପିଇ ଦେସୁଁ ଇନ। ତାରପରେ thanks for watching, bye bye.